ହ୍ୟାଲୋ ଗାଇଜ୍, ଜୁହାର। ବର୍ତ୍ତମାନ ମୁଇଁ ପଲେଇ ଆନି ମୋର୍ ଭାଇର୍ ଦୁକାନକେ। ଦୁକାନର୍ ନାଁ ହଉଛେ ସୃଷ୍ଟି ଡିଜିଟାଲ ସେବା କେନ୍ଦ୍ର। ଏ ଦେଖ, ଭାଇମାନେ କେନ୍ତା କାର୍ଡ ବନଉଛନ୍ ଦେଖ, ବିହା କାର୍ଡ ପୁରା ମସ୍ତ ପୁରା ବନଉଛନ୍। ଅକ୍ଷର ବି ଦେଖ, ପୁରା ଗୁଡ୍ ଗୁଡ୍ ହଉଛେ ପୁରା ସବୁ ପୁରା। ଆର୍ କାର୍ଡ ଦେଖ, ଇଟା ପୁରା କେତେ ଅର୍ଡର ଅଛେ ଦେଖ। ଆର୍ ମେସିନ୍‌କେ ବି ଦେଖେଇ ଦଉଛେଁ। ଏ ଦେଖ, ମେସିନ୍‌କେ ବି ଦେଖେଇ ଦଉଛେଁ। ଏ ଦେଖ, ଇଟା ମାନେ ଅଧା ଘଣ୍ଟାରେ ତମର୍ କାର୍ଡ ହେଇଯିବା, ଯେତେ ହଜାର କର। ଆର୍ ଭାଇକେ ଦେଖ, ଭାଇକେ ଦେଖିଥ। ଆର୍ ଇଟା ଗୁଟେ ଭାଇ ବସିଛନ୍। ଆରୁ ସଭେ ଆସୁନ୍, ଇନ କାର୍ଡ ବି ବନଉନ୍, ଆଉ ତମର୍ ମାନେ ଯେନ୍ଟା କରବାର୍ ଅଛେ, ମାନେ ଜେରକ୍ସ ଫେରକ୍ସ କରବାର୍ ଅଛେ, ମେସିନ୍ ବି ଅଛେ। ଆଉ ଏ ଦେଖ କେନ୍ତା ବାହାରୁଛେ ଦେଖ କାର୍ଡ, ଅଧା ଘଣ୍ଟାରେ ତମର୍ 5000 କାର୍ଡ ବାହାରି ଯିବା। ଏ ଦେଖ ଏନ୍ତା ମେସିନ୍ ମାନେ ଦାଦା ଆନିଛନ୍ ଭାଇ ମୋର୍। ଠିକ୍ ଅଛେ, ଆର୍ ବି ଦେଖଉଛେଁ ରହ। ନିଜର୍ ପତିକେ ହଉଛେ ମାନେ ଅଜୟ ଦେବଗନ, नीली नीली आकाश में काले काले बादल, मैं तेरा अजय देवगन, तू है मेरी काजल ବୋଲଛେ। ବାକି ପତିକେ ବି ଦେଖଲେ ନି ହୁଏ, ନିଜର୍ ସ୍ତ୍ରୀକେ ବି ଦେଖଲେ ହେବା। କାଏଁ ଯେ ବୋଲେ ସେ ତାକେ ଆମେ ମ୍ୟାରେଜ୍ କର୍ମା ବୋଲେ ଆମେ ନିଜର୍ କାଜଲ ବୋଲି ଭାବମା। ଇ କଥା କହୁଛେଁ, ହେଟା ଆମର୍ ନିଜର୍ କାଜଲ ଏ, ଅଲଗା କିଏ ନି ସେ। ଟାଇମ୍ ପାସ୍ ଚିନାବାଦାମ ନି କରବ, ହେଟା ବି ଆମର୍ ସ୍ତ୍ରୀ ଏ। ବହୁତ ବଢ଼ିଆ, ଠିକ୍ ଅଛେ। ଆର୍ କାଣା କହେମି ଗାଇଜ୍, ତମେ ଆସ ଜଲଦି, ଇଟା ତ ବାହାଘର ମାନେ ଅଛେ, ଆର୍ ଲଗନ୍ ବି ପଲେଇ ଯିବାର ଅଛେ। 2 ଟଙ୍କାରୁ, ମାନେ 2 ଟଙ୍କାରୁ 50 ଟଙ୍କା ତକ୍ କାର୍ଡ ବନା ହଉଛେ ଇନ ପୁରା। ଭେରାଇଟି ପୁରା ଓକେ ଅଛେ, ତମେ ଆସ ଆର୍ ଦେଖ କାର୍ଡ କେନ୍ତା ବନା ହଉଛେ, ଆରୁ ପୁରା ମତେ ସପୋର୍ଟ କର, ଦୁକାନକେ ବି ଚଲୁ, ତମେ ବି ଆସୁନ୍। ଆଉ କାଣା କହେମି ଗାଇଜ୍, ଆମେ ତ ଶାଦି ମ୍ୟାରେଜ୍ ନି ହେଲେ ନି ଚଲି ପାରୁ, ସଭେ ଆର୍ ଏନ୍ତା ରହେମା କେଁ? ମ୍ୟାରେଜ୍ ହେବାଟା ଭଲ୍ ଏ, ବୁଝାନବା ଭଲ୍ ନି ସେ। ଠିକ୍ ଅଛେ ଗାଇଜ୍, ରଖୁଛେଁ। ଜୟ ମା ସମଲେଇ।